ସମସ୍ତଙ୍କୁ ମୋର୍ ନମସ୍କାର। ଆଜି କର୍ମା କାକୁଡ଼ି ରାଇ। ସେଥିଲାଗି ପହେଲା ଗୁଟେ ବୁଢ଼ା କାକୁଡ଼ି ନେମା, ତାର୍ ସବୁ ଚୋପା ଛଡ଼େଇକି ତାର୍ ଭିତରେ ଯାହା ମଞ୍ଜି ଅଛେ ତାହାକେ କାଢ଼ିଦେମା ଆଉ ତାହାକେ ଛୋଟ୍ ଛୋଟ୍ ପିସ୍ କରିକି କାଟିଦେମା। ଇତାକେ ଆମେ ଟିକେ ସିଝେଇଦେମା, ନାଇଁ ସିଝାଲେ ଟିକେ ଭଲ୍ ନାଇଁ ଲାଗେ, ଇତାକେ ଟିକେ ସିଝେଇଦେମା। ଲାଗି ପାଣି ନେଇକି ସେଥିରେ ଟିକେ ଲୁଣ ପକେଇକି ଏଟାକେ ସିଝେଇଦେମା। ଯେହେତୁ କାକୁଡ଼ି ରାଇ, ତ ଇନେ ଆମେ ବେସାର ଦେମା। ବେସାରର ମସଲା ଦେଲେ ବହୁତ ଭଲ୍ ଲାଗ୍ବା। ଦେଖୁନ୍, ଏବେ ପୁରା ସିଝିଗଲାନ, ଏଟାକେ କାଢ଼ିଦେମା ଆଉ ମସଲାଟାକେ କଷିଦେମା। ମସଲାଟା କଷି ହେଇଗଲାନ। ଏବେ ଏଥିରେ ଆମେ ଯେନ୍ ସିଝେଇକି ରଖିଛୁଁ କାକୁଡ଼ିକେ ପକେଇଦେମା। ତାରପରେ ଟିକେ ଭଲସେ ତାକେ ଘାଣ୍ଟି ଦେଇକି ଟିକେ ଢାପିଦେମା, ଢାପିକି ଥୋଇଦେମା। ତାପରେ ଦେଖୁନ୍, କାଢ଼ିଦେଲି। ତାପରେ ଦେଖୁନ୍, ଏବେକା ଏଟା ହେଇଗଲାନ। ଆଉ ଥରେ ଭଲସେ ଟିକେ ପାତିଆରେ ତାକେ ଜାକି ଜୁକା ଦେଇକିରି ଟିକେ ଫୁଟେଇଦେମା। ଦେଖୁନ୍, ଏବେ ରେଡ଼ି ହେଇଗଲା ଆମର୍ କାକୁଡ଼ି ରାଇ। ବନଉନ୍ ଥରେ, ବହୁତ ବହୁତ ଭଲ୍ ଲାଗୁଛେ।